କାହିଁ ଯାଉଛନ୍ ବୋଲୁଛ କେଁ? ପହେଲାରୁ ଦେଖବ ବେଲେ ସିନା ଜାନବ ନ। ତ ଚାଲ, ମୋର୍ ଭିଡିଓ ତମକେ ଏମନକେ ଷ୍ଟାର୍ଟ କରାସି। ତ ହେଲୋ ଗାଇସ୍, ସବକେ ମୋର୍ ଜୁହାର। ମୁଇଁ ଭଲ୍ ଅଛେଁ, ତମେମାନେ ବି ଭଲ୍ ଥିବ। ତ ଆଜି ଆମର୍ ଘରେ ଆମକେ ଫୋନ୍ କରି କରି କହେଲେ କି ଭୁଜି କର୍ମା ନୂଆ ବର୍ଷର, ଆସ ବୋଲି କହେଲା କର୍ ଆମେ ସବୁ କିନି ପହଞ୍ଚି ଗନୁ। କିଏ ଗୋଟେ ଡାକବା ଆରୁ ନି ଯିବ କେଁ? ଏଟା ତ କେବେ ହେଇ ନି ପାରେ ନା। ତ ଆମେ ଏଇଟା କିନି ପହଞ୍ଚି ଯାଏସୁଁ ଆମର୍ ଗାଁକେ। ତ ଆମର୍ ଗାଁ ପହଞ୍ଚି ଯାଉଛୁଁ ନ, ଦେଖୁଛୁ ଆମର୍ ଗାଁ କେନ୍ତା ଅଛି ଯେ। ଆମର୍ ଘରେ ଯେତେବେଲୁ କିନି ୱେଟିଂ କଲେନ ଯେ ନି କହ, ଫୋନ୍ କରି କରି ପୁରା ହଇରାଣ କରିଦେଲେ। ତ ଇଟା ଆମର୍ ଘର୍ କିନି ପୁରା ପହଞ୍ଚି ଯାଏସୁଁ। ତ ଦେଖୁଛ କେଁ ଯେ ଆମର୍ ଘରେ କେତେ ଖୁସ୍ ଯେ। ମୋର୍ ଭାଇ ଇଟା ଆଗନୁ ହାଏ ହେଲୋ ବାଏ କରି ଦଉଛେ। ଇଟା ଦେଖ, ମୋର୍ କାକି ଆର୍ ମୋର୍ ଭାଇ ଆଗରୁ କିନି ୱେଟିଂରେ ଅଛନ୍, ଇଟା ଆମର୍ ଲାଗି ଜୁଗିଛନ୍ ଇଟା। ତ ମୁଇଁ ଉତରିସି ସିଧା ଆଉ କିନି ସେମାନକେ କହେସି ଯେ କିନି ଲେଟ୍ ହେଇଗଲା, ଏତେ ଟାଇମ୍ ହେଇଗଲା, କାଁ କରମି, ଛୁଆମାନକେ ରେଡି କରବାରଟା, ଘରର୍ ବି କାମ୍ କରବାର୍ ଅଛେ ବୋଲି କହେସି। ତ ସେମାନେ କହେସନ୍, ତାକର୍ ଲେଟ୍ କରସନ୍ କେଁ, କେତେ ଟାଇମ୍ ହେଇଗଲାନ ଦେଖ, ଭୁଜି କରବାର୍ ମନ ଅଛେ କି ନି ନା ବୋଲି କହେସନ୍। ତ ମୋର୍ କାକି ସାଙ୍ଗେ ଭେଟ୍ ଭୁଟା ହେଇକରି କିନି ସିଧା ମୁଇଁ ପଲେଇ ଆଏସି ଆମର୍ ଘରକେ। ଆମର୍ ଘରେ ଏଇଟା ଦେଖୁଛ କେଁ ମୋର୍ ଦାଦା ସକାଲୁ କେତେ ଟାଇମ୍ ହେଇଗଲାନ, ଇହାଦେ କାଠି କରୁଛେ ଦେଖ, ବ୍ରସ୍ ବି ନି ସେ କାଠି କରୁଛେ। ତ ସିଧା ମୁଇଁ ଭିତରକେ ଯାଏସି, ମୋର୍ ବାପା ସାଙ୍ଗେ ଭେଟ୍ ହେସି। ତ ମୋର୍ ବାପା କହେସନ୍, ସେ ସବେ ଖାଲି ଗୁଟେ କଥା କହେସନ୍ କି ଏତେ କାଏଁ ଯେ ଲେଟ୍ କରୁଛ, ଏତେ କାଏଁ ଯେ ଲେଟ୍ କରୁଛ ବୋଲି। ସେମାନେ ଜାନବେ କି ଛୁଆ ପିଲା କେନ୍ତା ପରିଶାନ କରସନ୍ ଯେ, ଛୁଆ ପିଲାକେ ରେଡି କର, ଇ ଲୋକ୍ ରେଡି ହୁଅ, ତ କେତେ ଘରର୍ କାମ୍ କରବାର୍ କେତେ କାଣା ଅଛେ, ତ ସେଥିର୍ଲାଗି କିନି ଏତେ ଟାଇମ୍ ହେଇଯାଏସି। ତ କିନି ଫେର୍ ବି କିନି ବଢ଼ିଆ ଟାଇମ୍ରେ ମୁଇଁ ପହଞ୍ଚି ଯିଥିସି ନ। ତ ମୋର୍ ପୁଅକେ କହେସି କି ଇଟା ମୋର୍ ଭଞ୍ଜାକେ, ଭଞ୍ଜା କେନ୍ତା ଭଲ୍ ଅଛେ ବୋଲେ କହେଲେ ସେ କହେସି ଆଉ କିନି ମୋର୍ ମାମା କାହିଁ ହେଇଗଲା ବୋଲି କହେସି। ତ ମୁଇଁ ଇଟା ମୋର୍ ଭେନେଇ ଦେଖୁଛ କାଏଁ ଯେ, ତ ଇଟା ବନଉଛେ କିନି ରକ୍ତି ଭଜା ବନଉଛେ, ମୋର୍ ଭେନେଇ ବନଉଛନ୍ ରକ୍ତି। ତ କିନି ଇଟା ଦେଖି ପାରୁଥିବା କେନ୍ତା ଟେଷ୍ଟ ଟେଷ୍ଟ ଯେ ଇଟା ଭୁଜି କରି ଟିକେ ଖାଏମା। ତ କିନି ମୁଇଁ ସିଧା ପହଞ୍ଚି ଯାଏସି, ତ ମୋର୍ ନାନା ମାନଙ୍କର୍ ନିକେ ଭେଟ୍ ହେସି। ତ ମୋର୍ ନାନା ମାନେ କହେସନ୍, ସେ ଗୁଟେ କଥା ଏକା କହେସନ୍ ଯେ ଏତେ ଲେଟ୍ କାଏଁ ଯେ କଲ, ଏତେ ଲେଟ୍ କାଏଁ ଯେ କଲ ବୋଲି। କିଏ ବି କଥାକେ ଏକା ବୁଝି ନି ପାରନ୍, ଦେଖୁଛ କାଏଁ ଯେ। ତ କିନି ମୁଇଁ ସବକୁର୍ ସେ ଭେଟ୍ ହେସି ଆର୍ ସେମାନେ କହେସନ୍ କି ଭଲ୍ କଲୁ ଟିକେ ଆସ୍ଲୁ ଯେ, ଆମେ ଯେ ନି ଆସେ ବୋଲି କହୁଥିନୁ, ତ ଆସ୍ଲୁ ତ ଭଲ୍ କଲୁ ବୋଲସନ୍। ତ ଆଜିର ଭିଡିଓ ଥିଲା ଏତେ, ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବ, ସବସ୍କ୍ରାଇବ୍ କରବାରଟା ନାଇଁ ଭୁଲବ।